ଆମର୍ ଲେଡିଜ୍ ମାନେ ହିଁ ଲେଡିଜ୍ ମାନକେ ଶତ୍ରୁ ବନାସୁଁ, ପୁଅ ପିଲାମାନେ ନେଇ ବନନ୍ କେଭେ। କିଏ ଗୁଟେ ଯଦି ବିଧବା ହେଇଗଲା, ସେଟାକେ ଗୁଟେ ଲେଡିଜ୍ଟେ ହିଁ ଆଘଲି ହସ୍ବା, ବିଧବା ବୋଲିକରି ଆଘଲି ଘୃଣା କରବା। କାହାକେ ଯଦି ଛୁଆ ନାଇଁ ହେବାର୍, ଗୁଟେ ଲେଡିଜ୍ଟେ ହିଁ କହେବା ସେଟାକେ ବାଞ୍ଝନ୍ ବୋଲିକରି, ଛୁଆ ନାଇଁ ହେବାର୍ ବୋଲି ହସ୍ବା। କାହାକେ ଯଦି ଭଲ୍ ବରଟେ ନାଇଁ ମିଲଲା, ଗୁଟେ ଲେଡିଜ୍ ହିଁ ହସ୍ବା ସେଟାକେ, ତୋର୍ ବର୍ ମଦୁଆ ଏନ୍ତା ସେନ୍ତା ବୋଲିକରି। କେନ୍ ଝିଅଟେ ଯଦି ବିହା ନାଇଁ ହେଇପାରୁଛେ ବଏଲେ ସେ ଝିଅକେ ଆର୍ ଗୁଟେ ଝିଅ ହିଁ ହସ୍ବା ଯେ ବିହା ନାଇଁ ହେବାର୍, ରହିଯାଇଛେ ବୋଲିକରି। ପୁଅ ପିଲାମାନେ ନାଇଁ କହନ୍ କାହାକେ କିଛି। ଆମର୍ ଲେଡିଜ୍ ଲୋକ୍ ହିଁ ଲେଡିଜ୍ ଲୋକକେ ଆମେ ହସ୍ସୁଁ କି ବଦନାମ୍ ଦେସୁଁ କି ଖରାପ୍ କରସୁଁ। କିଏ ନାଇଁ ଚାହେଁ ମୁଇଁ ସଧବା ରହେମି, କିଏ ନାଇଁ ଚାହେଁ ବିହା ହେଲା ପରେ ମୁଇଁ ଗୁଟେ ଛୁଆ ଜନମ୍ କରମି, କିଏ ନାଇଁ ଚାହେଁ ମୁଇଁ ଭଲ୍ ପିଲାଟିକେ ବିହା ହେମି ବୋଲି, ସବୁ ଲେଡିଜ୍ ଚାହେଁସନ୍। କିନ୍ତୁ ଇନ ଭଗବାନ୍ ଯେନ୍ଟା ଲେଖିକରି ପଠେଇଛନ୍ ସେଟା ତ ହେବା। ଆର୍ ସବୁ ତ ଭଗବାନର୍ ହାତେ ଅଛେ, ଆମର୍ ହାତେ ତ କିଛି ନାଇଁନ। ସେଟାକେ ଆମର୍ ଲେଡିଜ୍ ମାନେ ହିଁ ନାଇଁ ବୁଝନ୍, ଆଉ ବହୁତ୍ ମାନେ ତାଚ୍ଛଲ୍ୟ କରସନ୍, ହସ୍ସନ୍, ମାନେ ମଜାକ୍ ବନେଇ ଦେସନ୍ ଗୁଟେ ବିଧବାକେ, ଗୁଟେ ବାଞ୍ଝେନ୍କେ, ଗୁଟେ ବିହା ନାଇଁ ହେଲା ଲେଡିଜ୍କେ। ଇ ଲେଡିଜ୍ ମାନେ ହିଁ ତାର୍ ପୁରା ମଜାକ୍ ବନେଇ ଦେସନ୍, ମାନେ ଏତେ ଘୃଣାର ପାତ୍ରୀ ବନେଇ ଦେସନ୍ ଲେଡିଜ୍ ମାନେ ଯେ ପୁରା କୁହ ନାଇଁନ।